ରେ, ପହିଲେ ଗୋଟେ ଖେଇ ଆସୁନି ବସେ। କିନା ଟାକାଟା ହେଟା? ଏନ୍ତା। ଏଟା ଆମର ବୁଢ଼ାଟା। ବୁଢ଼ା ଝୁମରେ ଝୁମରେ। ଟାଇମ୍ ନାଇଁ। ସେ ଦିନ ଅଣ୍ଡା ଭୁଜି ଭଲ୍ ଥିଲା ନା? ଆମରଟା? ଆମରଟା। 9ଟା ଭିତରେ ଆସିଲେ 7-8 ବାଜିଲା। ଇହାଁ କର। ତେଲ୍ କମେ ତ। ଉଲ୍ଟା, ଉଲ୍ଟା। ବସ୍ ଟିକେ ଆପେ। ପିଆଜ କି? ପିଆଜ। ନାଇଁ, ଅଧିକ ନେଇଯିବା। ଅଧିକ ଦେଲେ ଉଠି ଯାତେ। ଉଠି ଯାତେ। ସକାଲେ କରିଥିଲା ଭୋଜି। ସକାଲେ ଯାଇଥିଲା ଭୋଜି କରି ସେ। ସକାଲେ ଯାଇଥିଲା ଭୋଜି କରି ମାନେ। ସେ ଧାନ୍ କରବି ଆଡ଼େ, ମୁଇଁ ଯେନି କରେ। କେନ୍ ଲାଗେ, ମାସେ ଛାଡ଼ ନେଲା ତ ସେ କାମ୍ ଗାଦି ଗାଦି କରି ମୁନା ମାନେ ଯାଇଥିଲା। ହଁ, ତ ସାର୍, ନୂଆ ବର୍ଷ ଦିନ। ଇ ଅଣ୍ଡା କେବେ ନାଇଁ କାଟି ଜାନଲା ରେ, ତା ଭକୁଆ। ଏନ୍ତା ତ। ହଁ, ହେନ୍ତା କାଟବାଟା। ହଁ, ଗୋଟେ ଯୋଉ। ନାଇଁ ନା, କାଟନା ଆଡ଼ା ହେନ୍ତା। ଏନ୍ତା ବି କାଟଲେ। ନାଇଁ, ନାଇଁ, ହେନ୍ତା କାଟଲେ ଭଲ୍ ନାଇଁ ଲାଗେ। ନିକଲି, ଥୋ ନିକଲି ଆବା। ଅଣ୍ଡା ଥୋଲୁ ବାହାରେ ଏକା ନି ନା। ଉଲ୍ଟା ଖାବେ କାଟ ରେ, ଏ ଧାର ଧାର ଥିଲା ବାଟ କାଟ। ହ୍ୟାଲୋ। ତଲେ ରଖି ହବା ନାଇଁ, ଆରି କାଟି। ହାତେ ଧରି କରି କାଟବାଟ ନା ଅଣ୍ଡା କେ। ଅଣ୍ଡା କାଟି କର। ହାଏ। ଗୋଟେ ବାନି ନା। ହଁ, ହେନ୍ତା କାଟ। ଧରେ, ଧରେ, ଧୋ ମୁଡୁ। ଏ ଢାବାର ଦିଆଡା କାଟବା ସେ। ଧୋଇ ଦେ ତାଡ଼େ। ଦେଖ। ଲାଗିଛେ, ଦେଖ। ପିଲା ବାଡ଼ା ଖଣ୍ଡେ ଧୋଇ ଦେ ବୋଲଛେ। ଦେଖ, ଧୋଇ ନି ଧୋ ଆଡ଼େ। ଏ ଶୋଭା, ଇଟା କାଟୁ ତାରେ, ଭେଜରା କାଟ, ଭେଜରା କାଟ ତାକା। ପଛେ କାଟବୁ ହେତେ। ହଁ, କାଟ। ହେତେ ଛୁରୀ ଅଛି କା ବେଡ଼ା? ଦେ, ଦେ, ଦେ। ଭାତ ହଜା ହଡ଼େ କରିଦେଇଛୁ ନା ଭାତ? ଭାତ ହେବା ନା, ନାଇଁ? 6:30 ନା, ଦାନା ଦିଆ ଦିଆ ଦେଖ। ଧୋଇ ଦେ, ଧୋଇ ଦେ। ନାଇଁ ଧୋଇଲା। ନାଇଁ ଧୋଇଲା, ଧୋଇ ଦେ। ଧରେ ମୋଟୁ। ଏ ଧୋଇ ହେବା ନା ବୋଲଛି ବେଡ଼ା। ହେବା ନା, ଦେ ତାରେ। ମର୍ଚି ଗୁଣ୍ଡ କମ୍ ଦମୁ ହେ। ଇତି ମର୍ଚି ଗୁଣ୍ଡ ଦେଇଛତ ନା ଭାଉଜ? ଆରେ। ହଁ, ଏନେ ପକା ନା। ଏଟା କଲର ଗୁଣ୍ଡ ଆମରଟା। ଗୋଟେ ମର୍ଚି ହେ। ଚିଲି ପାୱାର ଆରେ। ଗୋଟେ ମର୍ଚି ଗୁଣ୍ଡ ହେ, ଗୋଟେ ହଳଦୀ ଗୁଣ୍ଡ, ଗୋଟେ କେଁ ଗୁଣ୍ଡ ଥିବା ଦେଖ। ପିଆଜ। ଟିକେ ନାଇଁ ଲାଗେ ରେ, ଭୁକା ଗୁଣ୍ଡ ତ ଯୋ। କେତେ ଅଣ୍ଡା ହେଇଛେ? 21ଟା। କମ୍ ନାଇଁ ସିନା। 21ଟା ଅଣ୍ଡା, କଡ଼େ ଫୁଲି ଯିବା। ଘାଟବାଟା ନାଇଁ ସିନା। ମକେ ଭିତର ଝୋଲ ଦେବୁ, ଜୁସ୍ ଦେବୁ। ଜୁସ୍। Okay, okay. ଦେଖ। ମତେ ଦେ। ହଁ, ହେବା ନା ବୁଢ଼ା। ଏତ୍କି ଖାଇବା ଦାଗା। ଦେ, ଇତି ଦି ଦବାଟା। ଚାପି ଚୁପା ଦି ରତଲି ଧରା। କିଛି ଦେଲ ନା ଗୋଟେ। ଏଟା ଆମର ବୁଢ଼ାଟା। ବୁଢ଼ା ଝୁମରେ ଝୁମରେ। ବଣ ଭୋଜିରେ ବାବୁ, ଏଟା ପରେ। ସକାଳୁ କରୁଛୁ ଆଉ କରିନି ସାବାର ଆମେ। ମୁଇଁ ନି ଚାଲାମ। ସକାଳୁ। ମୁଁ ତ କେନ ପଳେଇଲୁ, କି କୁକୁଡ଼ା ବି ଆଣିଛୁ।